ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମର ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ, ବହୁତ ସାରା ସ୍ୱାଗତ। ତ ଚାଲୁନ୍, ଆଜିର ଭିଡିଓ ଆପଣମାନେ କଣ୍ଟିନ୍ୟୁ କରୁନ୍। ଆଜିକା କିଛି ବ୍ଲଗ୍ ନାଇଁ ଦେଇନ, କାହେଁ ହେଲା ଯେ କହ ତ, ସବୁଦିନ ତ ମୁଇଁ ହେଇ ରନ୍ଧା ବଢ଼ା ସବୁ ଘରର ଯେନ୍ କାମ କରୁଥିସି ହେଟା ସେୟାର କରସି, ଲେକିନ୍ ଆଜିକା ମୋର ସ୍ପେଶାଲ ଯେନ୍ଟା ଅଛେ ସାବିତ୍ରୀ ବ୍ରତ ଲାଗି ଶାଢ଼ୀ ହିଁ ନେଇଛନ୍ ଇତାର ବାପା, ତ ହେଟା ମୁଇଁ ଆପଣମାନଙ୍କର ସାଙ୍ଗେ ଆଜିକା ଦେଖାମି। ତ ଆଉ ମୁଇଁ କେନ୍ ଶାଢ଼ୀ ପିନ୍ଧମି ଯେ ବି ଦେଖାବି। ଆପଣମାନଙ୍କୁ କେନ୍ ଶାଢ଼ୀ ପସନ୍ଦ ଲାଗ୍ବା କମେଣ୍ଟରେ କହେବେ। ଯେନ୍ଟା ପସନ୍ଦ ଲାଗ୍ବା ଆପଣମାନଙ୍କୁ, ମୁଇଁ ସେଇ ଶାଢ଼ୀ ପିନ୍ଧମି, କମେଣ୍ଟରେ କହେବେ। ତ ମୁଇଁ ଆପଣମାନଙ୍କୁ ସବୁ ଶାଢ଼ୀ ଗୁଟେ ଗୁଟେ କରି ଦେଖେଇ ନଉଛେଁ। ତ ତିନିଟା ଶାଢ଼ୀ ଆଣି ନେଇଛନ୍। ତ ଚାଲୁନ୍, ଇହାଦେ ବାହାର କର୍ମା ମୋର୍ ଶାଢ଼ୀ। ତ ଶାଢ଼ୀ ମୁଇଁ କିନି ଗଡରେଜରେ ଭରି ନେଇଥିଲି ନ ଆନଲେ କି। ତ ଏଇଟା ଦେଖୁନ୍, ମୁଇଁ ଇହାଦେ ବାହାର କରମି ଶାଢ଼ୀକେ। ତ ଶାଢ଼ୀ କିନି ତିନିଟା ଭଲ୍ ଦିଶୁଛେ, ମତେ ତ ଭଲ୍ ଲାଗୁଛେ, ବାକି ଆପଣମାନଙ୍କୁ କେନ୍ତା ଲାଗ୍ବା ଯେ କହେବେ ତ। ଆଉ ମୋର୍ ସବୁ କାମ୍ ଆଜି ସରିଗଲାନ, ଯେନ୍ ଯେନ୍ କାମ୍ ଥିଲା ନିକେ ଘରର୍ ସବୁ କାମ୍, ରନ୍ଧା ବଢ଼ା ହଉ, ମୋର୍ ବେଡ୍ ସଫା କରା ହଉ, ସବୁ ଜିନିଷ୍ ସରିଗଲାନ। ଆଜିକା ସବୁ କାମ୍ ମୋର୍ ସରିଗଲାନ। ତ ଦେଖିପାରୁଥିବେ, ଆଜିକା ମୁଇଁ ନୂଆ ହେୟାର ଷ୍ଟାଇଲ୍‌ଟେ ହେଇଛେ, ଯେନ୍ଟା କି ମତେ ଭଲ୍ ଲାଗୁଛେ କି ନି କହେବେ ତ। ମଝି ରାପି ହେଇଛେ, କେବେ ରାପି ନାଇଁ ହୁଏ, ଲେକିନ୍ ଆଜିକା ହେଇଛେ। କେନ୍ତା ଦିଶୁଛେ କହେବେ ତ। ଭଲ୍ ଦିଶୁଛେ ବେଲେ ଏନ୍ତା ରାପି ହେମି, ନାଇଁହେଲେ ନାଇଁ ହୁଏ। ଆଉ ଇଟା ଆଜିକା ମୁଇଁ ଭାବଲି କିନି ଗରମ ଲାଗୁଛେ ବୋଲି କ୍ଲୋଚରଟା ଉପରେ ଲଗେଇ ନେଲି, ଆଉ ଏନ୍ତା ବାଲ୍ ଛାଡ଼ିଥିନି ପହଲାରୁ ନ, ବାକି କେତନି ଗରମ ଲାଗଲା ଯେ କିନି ତେହେରୁ ମୁଇଁ କ୍ଲୋଚରକେ ଇଟା କରିନେଲି। ଆଉ ଦେଖୁନ୍, ଶାଢ଼ୀ ମୁଇଁ ବାହାର କରିନ ତିନି ଶାଢ଼ୀ। ତ ଇଥିର୍ ଭିତରୁ, ତିନି ଶାଢ଼ୀ ଭିତରୁ କେନ୍ଟା ଭଲ୍ ଲାଗୁଛେ କହେବେ, ଆଉ ଯେନ୍ଟା ଭଲ୍ ଲାଗ୍ବା ନିକେ ଆପଣମାନଙ୍କୁ କମେଣ୍ଟରେ କହେବେ ଯେ ମୁଇଁ ସେହି ଶାଢ଼ୀ ଏକା ସାବିତ୍ରୀ ବ୍ରତ ଦିନ ପିନ୍ଧମି। ଲେକିନ୍ ମତେ ବେଶୀ କରି ପସନ୍ଦ ଲାଗୁଛେ ଉପରର ଶାଢ଼ୀ, ଯେନ୍ଟା କି ଇ ପିଙ୍କ କଲରଟା ନିକେ ବହୁତ ବଢ଼ିଆ ଲାଗୁଛେ। ଇଟା କିନି ଖାଲି ଏନ୍ତା ହସ୍ପିଟାଲ ଫସ୍ପିଟାଲ କି ଏନ୍ତା ଗାଁରେ ପାଖେ ନାମ ନୁମା ହଉଥିସି କି ମନ୍ଦିର ମୁନ୍ଦ୍ରା ଗଲେ ହେତେବେଲେ ପିନ୍ଧଲେ ଶାଢ଼ୀଟା ଭଲ୍ ଲାଗ୍ବା। ଲେକିନ୍ ବ୍ରତ ଦିନ ନିକେ ଏ ଉପରର ପିଙ୍କ କଲର ଶାଢ଼ୀଟା ମତେ ପସନ୍ଦ ଲାଗୁଛେ, ସେଟା ମୁଇଁ ପିନ୍ଧମି ବୋଲି ଭାବୁଛେଁ। ଲେକିନ୍ ଆପଣମାନଙ୍କୁ କେନ୍ତା ଲାଗ୍ବା ଯେ କହେବେ। ତ ଦେଖୁନ୍, ଫାର୍ଷ୍ଟ ଶାଢ଼ୀ ଯେନ୍ଟା କି ସ୍କାଏ କଲର ଅଛେ ଆଉ ବର୍ଡରଟା ନିକେ ବ୍ଲୁ କଲର ଅଛେ, ଆଉ ବର୍ଡର ନୁ ନିକେ ହେଟା ଏନ୍ତା ପୁତଲି ମାନେ ବାଇଲଟା ଅଛନ୍ କେତନି ଲେଖା, ଆଉ ବହୁତ ବଡ଼ ଉଷାର ପୁରା ଧଡ଼ି ଏଟିଏ। ଆଉ ଆଁଚଲ୍ ବି କିନି ବଢ଼ିଆ ଦିଶୁଛେ। ଦେଖୁନ୍, ଆଁଚଲ୍ ବି କିନି ବନାରସିର ଆଁଚଲ୍ ଦେଇଛେ, ଆଉ ଶାଢ଼ୀଟା କିନି ବହୁତ ସଫ୍ଟ ଲାଗୁଛେ, ଆଉ କିନି ପିନ୍ଧବାର୍ ଲାଗି ବଢ଼ିଆ ଲାଗ୍ବା ମତେ ଲାଗୁଛେ। ଆଉ କିନି ଏଥି କିନି ବ୍ଲାଉଜ ପିସ୍‌ଟା ମୁଇଁ ଅନଲାଇନରେ ମଗାମି ବୋଲି ଭାବୁଛେଁ। ଏନ୍ତା ଅନଲାଇନରେ କିନି ବହୁତ ବଢ଼ିଆ ବଢ଼ିଆ ବ୍ଲାଉଜ ମାନେ ଦେଖଉଛେ, ତ ମୁଇଁ ହେତୁ ଘିନି ପକାମି ବୋଲଛେଁ। ଯେ ହେଇଟା ଯେନ୍ଟା ସିଲାବାର୍ ଲାଗି ଦାମ ଦେବ ନିକେ, ତ ରେଡିମେଡ୍ କେନ୍ ଘିନି ଆନବ? ବହୁତ ବଢ଼ିଆ ବଢ଼ିଆଟା ଏବେ ଅନଲାଇନରେ ଦେଖାସି। ଅନଲାଇନ ବୋଲି ନାଇଁ, ଇନୁ ଯେନ୍ ମ୍ୟାଚିଂ ସେଣ୍ଟର ଅଛେ ନିକେ, ହେନୁ ବି ବଢ଼ିଆ ବଢ଼ିଆ ବ୍ଲାଉଜ ମାନେ ଦେଖାସି। ତ ମୁଇଁ ହେନକେ ଯାଇକି ଶାଢ଼ୀ ଧରିକି ଯିମି, ଆଉ ହେନ୍ତା ବ୍ଲାଉଜ ଆନି ପକାମି ବୋଲି ଭାବୁଛେଁ। ବ୍ଲାଉଜ ସିଲେଇ ନାଇଁ କରେନ। ଆଉ ଏଟା ଦେଖୁନ୍, ପିଙ୍କ କଲର ଶାଢ଼ୀ, ଆଉ ଏଥିରେ ପିଙ୍କ କଲର ଶାଢ଼ୀ ନ କେନ୍ତା ପଦମ ଫୁଲ, ପଦମ ଫୁଲ କେତେଟେ ହେଇଛେ ଦେଖୁନ୍। ମତେ ଇ ଶାଢ଼ୀଟା ବି ଭଲ୍ ଲାଗଲା, ତ ହେଥିଲାଗି ମୁଇଁ ଇ ଶାଢ଼ୀକେ ବି ଆନିଥିଲି। ତ ସବୁ ଶାଢ଼ୀ ମୋର୍ ପସନ୍ଦ ନ ଆନିଛେଁ, ଲେକିନ୍ ଆରବର ବାପାର ପସନ୍ଦ ସେଟା ଥିଲା ପିଙ୍କ କଲର, ତ ସେଟା ଆନିଥିଲି। ଆଉ ଏଇଟା ଗୁଟେ, ଆଉ ଗୁଟେ ଯେନ୍ଟା ଅଛେ ସେଟା ନାଇଁ ବାହାର କରିନ, ଚାରିଟା ନେଲ ଘିନିଥିଲି। ତ ଏଇଟା ଦେଖୁନ୍, ପିଙ୍କ କଲର ଶାଢ଼ୀ ଆଉ ସବୁଆଡ଼େ ପଦମ ଫୁଲର ଡିଜାଇନ ଦେଇଛେ। ଆଉ ଧଡ଼ିଟା ନିକେ, ଧଡ଼ିଟା ଗୋଲ୍ଡେନ କଲର ଅଛେ, ଗୋଲ୍ଡେନ କଲର ପାଖେ ଗୁଟେ ଗୁଟେ ଫୁଲ ଏନ୍ତା ବୁଟା ବାଗିର୍ ପଡ଼ିଛେ। ଆଉ ଏଥି କିନି ପିଙ୍କ କଲର ବ୍ଲାଉଜ, ଏଥି ବି ଗୁଟେ ଯଦି ମୁଇଁ ବ୍ଲାଉଜ ଅନଲାଇନ ମଗାମି ବେଲେ ନିକେ ବଢ଼ିଆ ଲାଗ୍ବା, ସବୁଥୁ ମ୍ୟାଚିଂ ହେବା ବାଗିର୍ ଲାଗୁଛେ। କାଏଁ ହେଲା ସବୁଥୁ କିନି ଗୋଲ୍ଡେନ କଲର ପୁରା ସାଇନିଂ ଆସୁଛେ ଏନ୍ତା ଧଡ଼ି ମାନକର୍। ତ ଦେଖୁନ୍, ଇଟା ଅଛେ। ଆଉ ଏଥିର୍ ଆଁଚଲ୍‌କେ ମୁଇଁ ନୁରୁଥିଲି କେନ ଅଛେ ବୋଲି। ତ ନୂଆ ଶାଢ଼ୀ ମାନକର୍ଟା ହେନ୍ତା ଆସିନେ ଭିତରେ ଥିସି। ତ ଏଇଟା ମୁଇଁ ଫେର୍ ଫାଡ଼ମି ଆଉ ଭିତରେ ବାହାର କରମି। ଆଉ ଆଜିକା ମୁଇଁ କିନି କାଣା ରାନ୍ଧିଛେଁ ଯେ ଆପଣମାନଙ୍କୁ କହି ନଉଛେଁ। ମୁଇଁ ଆଜିକା ତରକାରୀ ରାନ୍ଧିଛେଁ, ଚନା ଆଲୁ ମାଖନ କରି ତରକାରୀ ରାନ୍ଧଲି, ଆଉ ରାନ୍ଧଲି ଶାଗ୍ ରାନ୍ଧିଛେଁ, ଆଉ କରିଛେଁ ଏଇଟା ଯେନ୍ଟା କି କହେସନ୍ କାଣା ବରିର ଚିପ୍ସ ବନାଲି, ଆଉ କାଣା କଲରା ଭାଜିଛେଁ। ତ ହେତ୍କି ରାନ୍ଧିଛେଁ। ତ ଏଟା ମାନେ କିଛି ଆପଣମାନଙ୍କ ସାଙ୍ଗେ ଆଜିକା ମୁଇଁ ସେୟାର ନାଇଁ କରିନ, କାଏଁ ହେଲା ଶାଢ଼ୀ ଟିକେ ଦେଖାମି ବୋଇଲି। ଆଉ ଏଇଟା ଫାଡ଼ିଥିଲି, ଦେଖୁନ୍ ଆଁଚଲ୍, ଏଇଟା ଆଁଚଲ୍ ଏନ୍ତା ଅଛେ। ତ ଆଁଚଲ୍‌ରେ କିନି ଶାଢ଼ୀର ବଢ଼ିଆ ଦିଶୁଛେ ଆଁଚଲ୍ ବି, ଲେକିନ୍ ଇ ଶାଢ଼ୀଟା ସବୁଥିରୁ ଶାଢ଼ୀ ହାଲକା ଇ ଶାଢ଼ୀଟା ଏକା ଲାଗୁଛେ, ଲେକିନ୍ ସେ ଦୁଇ ଶାଢ଼ୀ ନିକେ ବହୁତ୍ ହେଭି ଲାଗୁଛେ। ଇଟା ଖାଲି ଟିକେ ଯେନ୍ ହାଲକା ଲାଗୁଛେ। ତ ଇ ଶାଢ଼ୀଟା କିନି ହେନ୍ତା ମନ୍ଦିର୍ ଫନ୍ଦିର୍ ଗଲେ ପିନ୍ଧଲେ ଭଲ୍ ଦିଶବା। ତ ହ୍ୱାଇଟ୍ କଲର୍‌ରେ ଅଛେ, ପୂଜା ପାଠରେ ବି ଆରାମସେ ପିନ୍ଧି ହେବା। ଏଥିରେ କିନି ଗୋଲ୍ଡେନ୍ କଲର୍ ବ୍ଲାଉଜ୍ କପଡ଼ା ଘିନିକରି ମୁଇଁ ବନାମି। ତ ଏଥିରେ ବ୍ଲାଉଜ୍ କପଡ଼ା ଯେନ୍ଟା ସିଲାବ ନିକେ ବହୁତ ରେଟ୍ ନଉଛନ୍ କିନି, ସବୁନୁ ଯେନୁ ସିଲେଇ ବାଲେ ବି ଇହାଦେ କେତନି ରେଟ୍ ନେଲେନ। ତ ହେଥିର୍ ଲାଗି ମୁଇଁ ଭାବୁଛେଁ କିନି ଏଭେ ରେଡିମେଡ୍ ଘିନି ଆନମି, 200-250 ଦେଲା ବେଲେ କେତେ ବଢ଼ିଆ ଡିଜାଇନ୍ ଡିଜାଇନ୍ ବ୍ଲାଉଜ୍ ମାନେ ସବୁ ଦେଖୁଛେ। ତ ହେନ୍ତା କରମି ବୋଲୁଛେଁ। ଆଉ ଏଟା ଏଥିରେ ଶାଢ଼ୀ କିନି ଦେଖୁନ୍ କେନ୍ତା ଦିଶୁଛେ ଯେ, ଆଉ ଶାଢ଼ୀ ପିଙ୍କ କଲର୍ ଆଉ ହ୍ୱାଇଟ୍ କଲର୍‌ର ଫୁଲ୍ ମାନେ ଯେନ୍ଟା କି ପଦମ୍ ଫୁଲ୍ ଅଛେ, ପଦମ୍ ଫୁଲ୍ ବାଗିର୍ ତ ଦିଶୁଛେ, କାଁ ଫୁଲ୍ ଆଏ କି ଜାନିଛେ, ବାକି ମତେ ପଦମ୍ ଫୁଲ୍ ବାଗିର୍ ଲାଗଲା। ପଦମ୍ ଫୁଲ୍ ତ ତିନିଟା ପାଖୁଡ଼ା ନାଇଁ ଥାଏ, ବେଶୀ ଥିସି, ବାକି ମତେ ପଦମ୍ ଫୁଲ୍ ବାଗିର୍ ଲାଗୁଛେ। ଆଉ ଇଟା, ଆଉ ଯେନ୍ ଲାଷ୍ଟକେ ଶାଢ଼ୀ ଦେଖାଲି ନି କେଁ, ସେଟା ଆମର୍ ନିନି ଲାଗି ମୁଇଁ ଘିନିଥିଲି, ଲେକିନ୍ ସେ ପସନ୍ଦ ନାଇଁ କଲା। ଆଉ ଗୁଟେ ଶାଢ଼ୀ ଧରିକି ଯାଇଥିଲି, ସେ ସେଟା ପସନ୍ଦ କଲା ଆଉ ନେଲା। ଲେକିନ୍ ଇ ଶାଢ଼ୀଟା ନିକେ ଯେନ୍ଟା ଇହାଦେ ଦେଖାମି ଆପଣମାନଙ୍କୁ, ଇଟା ତ ମୁଇଁ ତାର୍ ଲାଗି ଭାବିକରି ନେଇଥିଲି, ଲେକିନ୍ ସେ ଆଉ ଗୁଟେ ଯେନ୍ଟା ଏନ୍ତା ବ୍ଲୁ କଲର୍ ବାଗିର୍ ଶାଢ଼ୀଟେ ନେଇଥିଲି, ସେଟା ସେ ପସନ୍ଦ କଲା ଆଉ ନେଲା। ଦୁହି ଭିତରୁ ଯେନ୍ଟା ବାଛିଲେ ରଖବା ବୋଇଲି ଆଉ ନେଇଥିଲି। ତ ଏଇଟା ଦେଖୁନ୍, ଲାଷ୍ଟ ଶାଢ଼ୀ ଯେନ୍ଟା, ଏଇଟା ବନାରସି ବାଗିର୍ ଫୁଲ୍ ମାନେ ବି ଦେଖୁନ୍ ବହୁତ ସାଇନିଂ ଦଉଛେ, ପୁରା ଗୋଲ୍ଡେନ୍ କଲର୍‌ର ଆଉ ପିଙ୍କ ଆଉ ଗୋଲ୍ଡେନ୍ କଲର୍‌ର କମ୍ବିନେସନ୍ ଅଛେ। ଆଉ ଉପରେ ନେଇକେ ସ୍କାଏ କଲର୍‌ର ବର୍ଡର ତାର୍ ମାନେ ଅଛେ, ସ୍କାଏ କଲର୍ ବର୍ଡର ଅଛେ। ଆଉ ସ୍କାଏ କଲର୍ ବର୍ଡର ଆଉ ଆଞ୍ଚଲଟା ବି ସ୍କାଏ କଲର୍ ଅଛେ। ଆଉ ଦେଖୁନ୍, ଫୁଲ୍ ମାନେ ଛୋଟ ଛୋଟଟା ଛୋଟ ଛୋଟଟା ହେନ୍ତା ଲହ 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 ହେଇକିରି ହେଇଛେ ସବୁଆଡ଼େ। ଆଉ ଏ ଶାଢ଼ୀର ରେଟ୍ ମାନେ ନିକେ ବହୁତ ଶସ୍ତା ଏ। ଶସ୍ତା ଶାଢ଼ୀ ମାନେ ମୁଇଁ ଘିନିଛେଁ ବୋଲୁନ୍ ତ, ବେଶୀ ହେଭିରଟା ନାଇଁ ଘିନି, ଇହାଦେ ମୋର୍ନୁ ପଇସା ପୁସି ନାଇନ ଘିନି ବେଲେ ହେଥିର୍ ଲାଗି ଶସ୍ତା ଶାଢ଼ୀ ମାନେ ଘିନେଇ ବୋଲଛେଁ। ତ ଏଟା ଶାଢ଼ୀ ରେଟ୍ ମାନେ ମୁଇଁ କେତେ ଦେଇଥିମି, ଆପଣମାନେ କମେଣ୍ଟରେ କହେବେ। ତ ତାହାରୁ ମୁଇଁ ଆପଣମାନଙ୍କୁ ଯେନ୍ଟା କି ମୁଇଁ ଯେତେ ରେଟ୍ ଦେଇଛେଁ ନେଇକେ ସେଟା କହେମି। ତ ଏଟା ଦେଖୁନ୍, ଶାଢ଼ୀର ଆଞ୍ଚଲ୍ ଇଟା। ତ ଆଞ୍ଚଲ୍ ବି କିନି ବଢ଼ିଆ ଦିଶଛେ, ଦେଖୁନ୍ କେନ୍ତା ବଢ଼ିଆ ସାଇନିଂ ଦଉଛେ। ଇ ଶାଢ଼ୀଟା ମୁଇଁ ପିନ୍ଧମି କେଁ ବୋଲି ଭାବୁଛେଁ। ତ ଇ ଶାଢ଼ୀଟା ତାର୍ ବାପା ବି ପସନ୍ଦ କରସନ୍, ଇ ଶାଢ଼ୀ ବେଶୀ ଭଲ୍ ଦିଶଛେ, ଇଟା ପିନ୍ଧବୁ ସେଦିନ ବୋଇଲେ ଆର୍ କହୁଥିଲେ। ଆଉ ଏଥିରେ ଗୁଟେ ବ୍ଲାଉଜ୍ ଯଦି ଘିନଲେ ଦେଖୁନ୍ ସବୁଥୁ ପୁରା ମ୍ୟାଚିଂ ହେଇଯିବା। ଏଇ ଗୁଟେ କଲର୍ ଏନ୍ତା ଗୋଲ୍ଡେନ୍ କଲର୍‌ର ସାଇନିଂ ଦଉଥିବା ଏନ୍ତା ବ୍ଲାଉଜ୍‌ଟେ ଘିନମି ବେଲେ ନିକେ ସବୁଥୁ ମ୍ୟାଚିଂ ହେଇଯିବା। ଆର୍ କେତେ ଫେର୍ ସିଲେଇ ବଲୁଥିବ ବ୍ଲାଉଜ୍‌କେ। ତ ହେଥିର୍ ଲାଗି ମୁଇଁ ଭାବୁଛେଁ କିନି ସିଲେଇ ନାଇଁ ପରେ ଏଥର ବ୍ଲାଉଜ୍‌ଟେ ଘିନି ପକାମି ବୋଲି। ତ ଦେଖୁନ୍ ମୋର୍ ଶାଢ଼ୀ, ତ ଏ ଶାଢ଼ୀଟା ପିଙ୍କ କଲର୍‌ର, ବାକି କ୍ୟାମେରାରେ କିନି ହ୍ୱାଇଟ୍ ହ୍ୱାଇଟ୍ ବାଗି ଟିକେ ଦିଶୁଛେ, ନାହେଲେ ବହୁତ ଗାଢ଼ାର ପିଙ୍କ ଅଛେ। ଆଉ ବଢ଼ିଆ ଦିଶୁଛେ ବି ଶାଢ଼ୀଟା, ଆଉ ବହୁତ ଲମ୍ବା ଚଉଡ଼ା ବି ବହୁତ ଅଛେ। ତ ଠିକ୍ ଅଛେ କିନି, ଶାଢ଼ୀ ମତେ ତ ଭଲ୍ ଲାଗୁଛେ। ତ ଏଟା ମୁଇଁ ତ ବାଛିକରି ଏକା ଆନିଛେଁ, ଆଉ କାଣା ମତେ ଭଲ୍ ନାଇଁ ଲାଗ୍‌ବା? ତ ଶାଢ଼ୀ ସବୁ ମୁଇଁ ପସନ୍ଦ କରିକରି ଆନିଥିଲି। ତାର୍ ବାପା ଗୁଟେ ଯେନ୍ଟା ନିକେ ହେ ବ୍ଲୁ କଲର୍ ବାଇଲଟା ଅଛେ, ଯେନ୍ ଧଡ଼ି ବାଇଲି, ହେଟାକେ ତାପନେ ପସନ୍ଦ କରିଥିଲେ। ଲେକିନ୍ ମତେ ଇ ଦୁଇ ଶାଢ଼ୀ ମୁଇଁ ବାଛିକରି ସେନୁ ଆନିଥିଲି। ତ ଦେଖୁନ୍, ଶାଢ଼ୀ ମାନେ ସବୁ କେନ୍ତା ଲାଗଲା ଯେ କହେବେ କମେଣ୍ଟରେ। ଆପଣମାନଙ୍କୁ ଯଦି ଆଜିର ବ୍ଲଗ୍‌ଟା, ମୋର୍ ସାବିତ୍ରୀ ସ୍ପେଶିଆଲ୍ ଯେନ୍ ଶାଢ଼ୀ ମାନେ ମଗେଇଛେଁ ନିକେ, ସେଥିର୍ ବ୍ଲଗ୍‌ଟା ଆପଣମାନଙ୍କୁ ଯଦି ଭଲ୍ ଲାଗଲା ବେଲେ କହେବେ ଆଉ କମେଣ୍ଟ କରବେ। ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କ ସାଙ୍ଗେ ଟିକେ ସେୟାର ବି କରିନେବେ ଭିଡ଼ିଓ ଟିକେ, ଆଗକେ ମୋର୍ ଯେନ୍ତା ଯାଇପାରବା। ଆପଣମାନେ ମତେ ସପୋର୍ଟ କରୁନ୍ ପ୍ଲିଜ୍, ଆଉ ଟିକେ ସପୋର୍ଟ କରୁନ୍। ତ ସବୁବେଲେ ମୁଇଁ ବ୍ଲଗ୍‌ରେ କହେସିଁ ସପୋର୍ଟ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍, ବାକି ମୋର୍ କାମ୍ ଏ ସେଟା। ତ ଆପଣମାନଙ୍କରନୁ ମୁଇଁ ସବୁବେଲେ ତ ଆଶା କରିଛେଁ ନିକେ ଲାଇକ୍ କରବେ, କମେଣ୍ଟ କରବେ। ଲାଇକ୍‌ଟା ବହୁତ ଲୋକ୍ ନାଇଁ କରବା, ଲେକିନ୍ ଲାଇକ୍‌ଟା କରବେ। ଦେଖୁଛନ୍ ଭିଡ଼ିଓ, ଲାଇକ୍‌ଟେ କରବାର୍ ଲାଗି କେତେ ବେଲ୍ ଲାଗ୍‌ସି? ହେ ଦେଖୁ ଦେଖୁ ହାତ୍ ଟିକେ ଖାଲି ଛଟେଇଲେ ଲାଇକ୍ ହେଇଯିବା। ତ ହେଥିର୍ ଲାଗି କିନି ଲାଇକ୍ ଟିକେ କରବେ। ତ ଆଜିକା ମୋର୍ ଶାଢ଼ୀର ସବୁ ସର୍‌ଲା, ଏତ୍କି ଥିଲା ଶାଢ଼ୀର ଦେଖାବାର୍। ତ ଆପଣମାନେ ଦେଖଲେ, ଆଉ ଶାଢ଼ୀ ବହୁତ ଦିନୁ ଘିନଲିନ, ଲେକିନ୍ ଦେଖାମି ବୋଲୁଥିନି, କେବେ ଦେଖେଇ ନାଇଁ ପାରୁଥିନି, ଟାଇମ୍ ନାଇଁ ବାହାର କରୁଥିନି। ତ ଆଜିକା ଭାବଲି କିନି ଆଜିକା ଶାଢ଼ୀର ବ୍ଲଗ୍‌ଟେ କରସି ବେଲେ, ଗୋଟେ ଶାଢ଼ୀର କଲି। ତ ମୋର୍‌ନ ଶାଢ଼ୀ ବହୁତଟେ ପୁରା ଅଛେ, ଆପଣମାନେ ଯଦି ଚାହିଁବେ ବେଲେ ଶାଢ଼ୀର କଲେକ୍ସନ୍ ମୁଇଁ ଦେଖାମି। ମୋର୍ ଶାଢ଼ୀର କଲେକ୍ସନ୍ କେତେ ସାରା ମୋର୍‌ନ ଶାଢ଼ୀ ବି ଅଛେ। ତ ଦିନେ ଭିଡ଼ିଓରେ ଶାଢ଼ୀ ମାନେ ସବୁ ଯେତେ ରଖିଛେଁ ନିକେ ଆପଣମାନଙ୍କ ସାଙ୍ଗେ ସେୟାର କରମି, ଦେଖିବେ। ତ ଆଜିର ଭିଡ଼ିଓ କେନ୍ତା ଲାଗଲା କମେଣ୍ଟରେ ସିଓର କହେବେ ଫ୍ରେଣ୍ଡ। ଆଉ ଇନୁ ଏକା ମୁଇଁ ବ୍ଲଗ୍‌ଟା ଏଣ୍ଡ କରମି, ଆଉ ବ୍ଲଗ୍ ଆଉ ଜହ ବେଶୀ ଲମ୍ବା ନାଇଁ କରୁନ, କାଏଁ ହେଲା ଯେ ବୋର୍ ହେଇଯାଉଛନ୍। ତ ହେଥିର୍ ଲାଗି ଛୋଟିଆଟେ ବ୍ଲଗ୍ ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରିଛେଁ। ଦେଖୁନ୍, ଶାଢ଼ୀ ମାନେ ସବୁ ଇଟା ତିନିଟା, ତ ଇଟା ଏନ୍ଥି ଫେର୍ ଥରେ ଆପଣମାନଙ୍କୁ ଦେଖେଇ ନଉଛେଁ ମୁଇଁ। ଆଉ ନାନୀ ମୋର୍ ଭିଡ଼ିଓ ତ ସବୁବେଲେ ଦେଖସନ୍, ବିନୋଦିନୀ ନାନୀ ଆଉ ଟୁଇନ୍ ସମ୍ବଲପୁରୀ ବ୍ଲଗ୍‌ର ନାନୀ, ସେମାନେ ବି ଦେଖସନ୍, ମୋର୍ ବୋହୁ ଆଉ ଗୁଟେ, ସେମାନେ ବି ଦେଖସନ୍। ତ ସେମାନେ ମାନେ କହେବେ ତ କମେଣ୍ଟରେ କେନ୍ ଶାଢ଼ୀ ମୁଇଁ ପିନ୍ଧମି ଯେ ଆଉ ମତେ କେନ୍ ଶାଢ଼ୀ ମାନବା ଯେ କହେବେ। ତ ଠିକ୍ ଅଛେ ଫ୍ରେଣ୍ଡ, ବ୍ଲଗ୍‌ଟା ମୁଇଁ ଇନୁ ଏକା ଏଣ୍ଡ କରମି। ଦେଖାମା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍‌ରେ। ଟାଟା, bye bye.